ଫିଲ୍ମଫେୟାର ମହୋତ୍ସବ ଉପସ୍ଥିତ ମହାରାଜା ରାବଣଙ୍କ ଦରବାରରେ ଆମେ ସବୁ ଏଠି ଉପସ୍ଥିତ ଅଛେ। ଏଇ ଫିଲ୍ମଫେୟାର ମହୋତ୍ସବର ମଞ୍ଚରେ ଆମ ସାଙ୍ଗେ ଏଇ ଅନୁଷ୍ଠାନର ସଭାପତି, ତା ସାଙ୍ଗେ ସାଙ୍ଗେ ଆମର ଲକ୍ଷ୍ମଣ ଭାଇ ଅଛନ୍, ସାଙ୍ଗେ ଆମ ଯୁବରାଜ ମନ୍ମଥ ସିଂହ ମହାଶୟ ଅଛନ୍ ଆମର ସାଙ୍ଗେ, ଯିଏକି ଏଇ ବଲାଙ୍ଗୀର, ପାଟନା ମାନେ ସବୁ ଦେଖୁଛନ୍, ମଝି ମଝିରେ ତାଲି ହୁଲହୁଲି ନାଇଁ ହେଲେ କାଣା କାର୍ଯ୍ୟକ୍ରମ ହେବା? ତାଲି ଟିକେ ହେଇଯାଉ, ହୁଲହୁଲି ଟିକେ ହେଇଯାଉ। କେଡ଼େ ସୁନ୍ଦର ଢୁଲକି ନାଚ ଦେଖଲ ଏବେ। ବହୁତ ବର୍ଷ ହେଲା ମୁଇଁ ବି ନାଇଁ ଦେଖିଥାଇ, ବହୁତ ବର୍ଷ ପରେ ଢୁଲକି ନାଚ ଦେଖିଲି। ଗୋଟେ ବଢ଼ିଆ କଥା, ଗୋଟେ ପୁରୁଣା କଥା ଗୋଟେ କହିବି, ମା ବହେନ ମାନେ ଅଛନ୍। ଯେତେବେଳେ ରାଜେନ୍ଦ୍ର ନାରାୟଣ ସିଂହଦେଓ ଥିଲେ, ଆମର ତ ଜନମ ନାଇଁ ବୋଲ ହେତେବେଳେ, ମୋର ଅଜା ସାଙ୍ଗେ ତାଙ୍କର ବେଶୀ ସମ୍ପର୍କ ଥିଲା, ବନ୍ଧୁତା ଥିଲା। ମୋର ଅଜା ବି ଗଣତନ୍ତ୍ର ପରିଷଦର ଏମଏଲଏ ଥିଲେ ସେତେବେଳେ। 57 ସାଲେ ବଲାଙ୍ଗୀରକେ ଆସିଥିଲେ। ହେତ୍କି ବେଲେ ଆମର ଗାଁ ବଲାଙ୍ଗୀର ମହାରାଜା ଘରେ ଲାଇଟଟା ଥିଲା, କରେଣ୍ଟ ଥିଲା। ଆମର ଅଜା ସାଙ୍ଗେ ଗୋଟେ ଲୋକ ଆସିଥାଏ, ଦିନୁ ବୋଲି ତାର ନାଁ, ଦିନୁ। ତାଙ୍କର ସଙ୍ଗେ ଆସିଥାଏ ଗୋଟେ ଲୋକ। ରାତି ଖାଇ ଖୁଆ କରି ଯେତେବେଳେ ଶୋଇବା ଲାଗି ଗଲେ, ରଜା ଘର କଥା, ବଡ଼ ଏଟା ବଖରା ଗୋଟେ ଦେଇଛନ୍ ଶୋଇବା ଲାଗି। ଆମର ଅଜା ଶୋଉ ଶୋଉ ବୋଇଲେ, "ଦିନୁ, ଲାଇଟ ଲିଭାଇ ଦେସ ରେ, ମୁଇଁ ଶୋଉଛେ" ବୋଇଲେ। ସେ ଶୋଉଛନ୍, ଲାଇଟ ଲିଭବା କେନେ? କାଁ ଲାଗି ଲାଇଟ ନାଇଁ ଲିଭ? ସେ ଦେଖଲେ, ଆମର ଅଜା ଦେଖଲା ବେଲେ ସେ ଦିନୁ କାଏ କରିଛେ, ଟେବୁଲ କୁର୍ଚି ସବୁକେ ଯୋଡ଼ିକରି ଠିଆ ହେଇକରି ବାଲ୍ବୁକେ ଫୁକି ଲାଗିଛେ, ଫୁ, ଫୁ, ଫୁ। ବୋଲେ ସେ ସୁଇଚ ଟିପବାଟା ନାଇଁ ଜାନେ, ସେ ଦେଖିଥିଲେ ତ, କେବେ ଲାଇଟ ଦେଖିଥିଲେ ତ ବିଚରା କାଣା କରବା, ସେ ଫୁକୁଥିଲା ବାଲ୍ବୁକେ। ବୋଲେ, "ଆରେ ମୂର୍ଖ, ହେଇ ସୁଇଚକେ ଚିପ ରେ, ତଲରଟା ଉପରେ କର" ବୋଇଲେ। ସେ କାଳର ସମ୍ପର୍କ ଆଜି ଏ ବଲାଙ୍ଗୀର ମହାରାଜାମାନଙ୍କ ସାଙ୍ଗେ ତାଙ୍କର ଯୁବ ପିଢ଼ି ପିଢ଼ି ଆମର ସମ୍ପର୍କ ଅଛି। ମାତ୍ରେ ଆପଣମାନଙ୍କର ସହଯୋଗ। ଆଜି ଆମର ରାଜ୍ୟ ସରକାର ନବୀନ ପଟ୍ଟନାୟକ ଅନେକ ଯୋଜନା କରିଛନ୍ତି। ଏ ଫିଲ୍ମଫେୟାର ମହୋତ୍ସବ ଲାଗି ବି ରାଜ୍ୟ ସରକାରର ସହଯୋଗ ହେଲା। ବିଭିନ୍ନ ଉନ୍ନୟନମୂଳକ କାର୍ଯ୍ୟ ଲାଗି ନବୀନ ପଟ୍ଟନାୟକ କୋଟି କୋଟି ଟଙ୍କା ଦେଇଛନ୍। ହେଲେ ବି ଆଜି ଲଖନ ଭାଇ ଆପଣ ଏମପି ହିସାବରେ ଆସିଛନ୍, ଆପଣ ବି କିଛି ଗୋଟେ କୁହନ୍ ଇ ଅନୁଷ୍ଠାନ ଲାଗି। ଆଜି ଯେନ୍ ଦରବାର ଲାଗିଛେ, ଯେନ୍ ମଞ୍ଚ ଏନେ ଅଛେ, ମଣ୍ଡପ ଅଛେ, ଇ ମଣ୍ଡପକେ ଛାତ ପକାବା ଲାଗି ଯାହା ଖର୍ଚ୍ଚ ହେବା ମୁଇଁ ଏମପି ଲ୍ୟାଡରୁ ଦେବି, ଆଜି ଘୋଷଣା କରୁଛି। ଆସନ୍ତା ବର୍ଷ ଯେନ୍ତା ଛାତ ପଡ଼ି ଯାଇଥିବା, ଏଟା ଲଖନ ଭାଇ ଦାୟିତ୍ୱ ହେବା। ମହାରାଜା। ମାନ୍ୟବର ରାଜ୍ୟସଭା ସାଂସଦ ଗୋଟେ କରତାଳି ହୁଳହୁଳି ସ୍ୱାଗତ କର। କେତେଟା ଜିନିଷ ଆଗ କାଳରେ, ପୁରାଣ କାଳରୁ ବହୁତ ବଡ଼ ଭକ୍ତ ହଉଛନ୍ତି ରାବଣ। ରାବଣଠୁ ବଡ଼ ଭକ୍ତ ଭଗବାନଙ୍କର କିଏ ନାହିଁ। ରାବଣ ମହାରାଜ ଯେ ଆଜି ଲଙ୍କାର ମହାରାଜରେ ବସିଛନ୍, ସେ ହିଁ ଶିବଙ୍କର ସବୁଠୁ ବଡ଼ ଭକ୍ତ। କିନ୍ତୁ ଯେତେବେଳେ ଯୁଦ୍ଧ ହେଲା, ସେ ଯେତେବେଳେ ସୀତାকে ହରଣ କରି ନେଇ ଆସିଲେ, ଯେତେବେଳେ ଯୁଦ୍ଧ ହେଲା, ସେତେବେଳେ ଲକ୍ଷ୍ମଣକେ କାଣା ହେଲା? ଲକ୍ଷ୍ମଣକେ ଶକ୍ତି ଭେଦ ହେଲା କି ନାଇଁ? ଲକ୍ଷ୍ମଣ ମୂର୍ଚ୍ଛା ହେଲେ କି ନାଇଁ? ସେତେବେଳେ ଯେତେବେଳେ ଲକ୍ଷ୍ମଣ ମୂର୍ଚ୍ଛା ହେଲେ, ସେତେବେଳେ ବୈଦ୍ୟରାଜ କହିଲା ଯେ ଲକ୍ଷ୍ମଣକେ ମୂର୍ଚ୍ଛା ଠାରୁ ଭଲ କରବାର ଲାଗି ଅମକ ଅମକ ବିଶଲ୍ୟକରଣୀ ପତ୍ର କି ସଞ୍ଜୀବନୀ ପତ୍ର ଦରକାର, ଇଟା ଯାଇକିରି ଆଣ ବୋଲି ହନୁମାନକେ ପଠେଇଲା। ହନୁମାନ ସାତ ସମୁଦ୍ର ପାର କରି ଗଲେ। ହନୁମାନ ପତ୍ର ନାଇଁ ଆନିକିରି ପର୍ବତକେ ଟେକି ଆନଲେ। କାଁ ଲାଗି ପର୍ବତକେ ଟେକି ଆନଲେ? କାଁ ଲାଗି ଟେକି ଆନଲେ, ମା ଭଉଣୀ କୁହ ସବୁ? ଦେଖ, ଇଟା ତ ଭୁଲ ଭାଲ କହୁଛ ହୋ ବାବୁ, କାଁ ଲାଗି ଏଟା ଭୁଲ କରୁଛ ହୋ ସବୁ? ଇଟା ହିଁ ଭୁଲ। ଇଟା ସମ୍ପୂର୍ଣ୍ଣ ଭାବରେ ଭୁଲ। ଜ୍ଞାନ ଗୁଣ ସାଗର କାହାକେ କହୁଛ ତମେ? ଦି ବାଡ଼ି ଜାଗା କହିବ। ଦି ବାଡ଼ି ଚିହ୍ନି ନାଇଁ ପାରଲେ ବୋଲୁଛ, ହେବେ ଜ୍ଞାନ ଗୁଣ ସାଗର ବୋଲୁଛ। ଏଟା ଗୋଟେ କଥା। ହନୁମାନ ସେତେବେଳେ ଚିନ୍ତା କଲେ ଯେ ଯୁଦ୍ଧ ବେଶୀ ଦିନ ଚାଲବା, ଆଜି ଲକ୍ଷ୍ମଣକେ ଶର ବାଜିଛେ, କାଲି ଆର୍ କାହାକେ ଶର ବାଜବା। କେତେ ଥର ସମୁଦ୍ର ପାର କରି, ସାତ ସମୁଦ୍ର ପାର କରି ଆସବି, ଏକା ସାଙ୍ଗେ ପର୍ବତକେ ଟେକି ନେଇଗଲେ ସବୁର ଲାଗି ଔଷଧ ବ୍ୟବସ୍ଥା ହେବା। ହେଟା ସିନା କହେବ, ଆରେ ଚିହ୍ନି ନାଇଁ ପାରଲେ ବୋଲୁଛ, ୟାନି ଜ୍ଞାନ ଗୁଣ ସାଗର ବୋଲୁଛ, କେନ୍ତା କଥା ହେ ଏଟା? ଇଟା କାରଣ ସଜାଡ଼ବାକେ ପଡ଼ବା। ସେ ସମାନ ଚିହ୍ନିଛନ୍। କେବଳ ହେଟା ଲାଗି ଆନଲେ ଯେ 15 ଥର ମୋକେ ପଠାଇବେ ହୋ, ଏକା ସାଙ୍ଗେ ଧରି ଆସ। ଠିକ କହିଲି କି ନାଇଁ? ରାଇଟ। ଆରି ଗୋଟେ କଥା କହୁଛି ଭାଇ। ପଢଲା ବେଳେ ଗୋଟେ ପ୍ରାର୍ଥନା ବୋଲା ହଉଥିଲା କି ନାଇଁ ସ୍କୁଲରେ? ଆହେ ଦୟାମୟ ବିଶ୍ୱ ବିହାରୀ, ଯେନ ଦୟାମୟୀ ମୋର ଗୁହାରି। ମୋର ଗୁହାରି। ମତେ ଏତିକି ଶିଖାଅ ସାଇ ହେ, ମୋର ଧନ ଜନ ଲୋଡ଼ା ନାହିଁ ହେ। ଧନ ଜନ ଲୋଡ଼ା ନାହିଁ ହେ। ଏଇଟା ତ ଭୁଲ କଥା, ଆରେ କହୁଛ। ସକାଳ ପାଇଲେ ମିଛ ପ୍ରାର୍ଥନା କାଁ ଲାଗି କରବ, ଲୋଡ଼ା ନାହିଁ ବୋଲି? ସବୁ କିଛି ଲୋଡ଼ା ଅଛି। ମୁଁ ଯେତେବେଳେ ସ୍କୁଲରେ ପଢୁଥିଲି, ମୁଁ ଚିନ୍ତା କଲି ଯେ ହେ ଭଗବାନ, ତୁଇ ତ ସୃଷ୍ଟିକର୍ତ୍ତା, ତୁଇ ମଣିଷକେ ଜନ୍ମ କଲୁ, ପଶୁ ପକ୍ଷୀକେ ଜନ୍ମ କଲୁ, ଗଛ ପତ୍ରକେ ଜନ୍ମ କଲୁ, ସକାଳ ହେଲେ ଆମକେ ଲୋଡ଼ା ନାଇଁ ହେ, ଲୋଡ଼ା ନାଇଁ ହେ ବୋଲି ବିଲକୁଲ ନାଇଁ ଦେସ। ହେଟା ଲାଗି ମୁଇଁ ପ୍ରାର୍ଥନା କରୁଥିଲି, ମତେ ଏତିକି ଶିଖାଅ ସାଇ ହେ, ମୋର ଧନ ଜନ ଲୋଡ଼ା ଅଛି ହେ। ମୁଇଁ ଅଛି ହେ ବୋଲି କହିବା ଲାଗି ସେ ମାଷ୍ଟର ଆସିକି ବୁଝାଇଲା, ବାବୁ, ଏମିତି ନାଇଁ, ଲୋଡ଼ା ନାଇଁ ବୋଲି କହ। ମୁଇଁ ବୋଇଲି, ନାଇଁ ଆଜ୍ଞା, ମୁଇଁ କହିପାରିବି ନାଇଁ। ମତେ ତ ଲୋଡ଼ା ଅଛି, ଆପଣ ନାଇଁ ବୋଇଲେ କେମିତି କହିବି? ଆରେ, ଏଇଟା ସତ କଥା, ଘଟଣା ନାଇଁ। ମତେ ଲୋଡ଼ା ଅଛି ଆଜ୍ଞା ବୋଲି କହିଲି। ମୋର ସାଙ୍ଗେ ସାଙ୍ଗେ କେତେଟା ପିଲା ଆଇଲେ ସବୁ, ଆମକୁ ବି ଲୋଡ଼ା ଅଛି ଆଜ୍ଞା ବୋଲି ମୋର ବାଟ ଭିଡ଼ିଲେ ସବୁ। ଏନ୍ତା ହଉ ହଉ ଆମର କ୍ଲାସରେ ଗୋଟେ ଖାପ ପିଲା ସବୁ ଲୋଡ଼ା ଅଛି ହେ, ଲୋଡ଼ା ଅଛି ହେ। ଯେତେ ଲୋକ ଆମେ ଲୋଡ଼ା ଅଛି ହେ ବୋଲିଥିଲୁ, ଆମେ ସବୁ ମେଟ୍ରିକ ପାସ୍ ହେଲୁ, ବାକି ଲୋକ ଫେଲ୍ ହେଇଗଲେ। ସକାଳ ପାଇଲେ ତ ଭଗବାନକେ ଲୋଡ଼ା ନାଇଁ ହେ ବୋଲେ ସେ କାଟିଦେବା, ବୋଲେ ସେ ବି ବିଜି କି ନାଇଁ? ହଏ, ଲକ୍ଷ ଲକ୍ଷ କୋଟି କୋଟି ଲୋକ ଚିନ୍ତା କରୁଛେ, ତମେ ସକାଳ ପାଇଲେ ମତେ ଲୋଡ଼ା ନାଇଁ, ଲୋଡ଼ା ନାଇଁ ବୋଲେ ତାକେ ସାଇଡ୍ କର ବୋଲବା, ଯାକେ ଲୋଡ଼ା ଅଛି ତାକେ ଡାକବା। ମୁଇଁ ଯେତେବେଳେ ସିନେମା ଗଲି, ସିନେମା କରବା ଲାଗି ଗଲି ନୂଆ ନୂଆ, ଶ୍ରୀରାମ ପଣ୍ଡା ମତେ ସିନେମାରେ ଡାକିନେଲେ। ଶ୍ରୀରାମ ପଣ୍ଡା କହିଲେ, ଆ ଭାଇ, ତୁଇ ହିରୋ ହେବୁ, ଚାଲ ଭୁବନେଶ୍ୱର ଯିବା। ଶ୍ରୀରାମ ପଣ୍ଡାଙ୍କର ତାଙ୍କର ସହଧର୍ମିଣୀ, ତାଙ୍କର କନ୍ୟା, ସେ ବି ସିନେମା ହିରୋଇନ ଥିଲେ। ତ୍ରିପୁରା ମିଶ୍ର ତାଙ୍କର ନାଁ। ତାଙ୍କର ଘରକେ ଗଲା ବେଲେ ସେ ବି ପ୍ରାର୍ଥନା କରୁଛନ୍, ମତେ ଏତିକି ଶିଖାଅ ସାଇ ହେ, ମୋର ଧନ ଜନ ଲୋଡ଼ା ନାହିଁ। ମୁଇଁ ଗଲା ବେଲେ ବୁଢ଼ୀ ଗଲା, ଏଇଟା ଏନେ ବି ଅଛେ। ହଉ, ଠିକ ଅଛି ବୋଇଲି। ପ୍ରାର୍ଥନା ସରିଲା, କହିଲି, ଭାଉଜ, ତମେ ଭୁଲ ଭାଲ କହୁଛ, ତମେ ଜାଣିନ। ତମେ କଣ ଜାଣବ ବୋଇଲି। ନାଇଁ ଭାଉଜ, ତମେ ସକାଳ ହେଲେ ଲୋଡ଼ା ନାଇଁ, କୁହ ନାଇଁ, ମୋର କଥା ଶୁଣ। ହଉ ଭାଇ, ମୋର କଥା ସେ ନାଇଁ ଶୁଣଲେ। ସବକେ ସବ୍ ଶ୍ରୀରାମ ପଣ୍ଡା ବାବାଜୀ ହେଇଗଲେ, ଜାଣିଛ କି ନାଇଁ ତମେ? ଶ୍ରୀରାମ ପଣ୍ଡା ବାବାଜୀ ପଳେଇଲେ। ସେ ତ ଲୋଡ଼ା ନାଇଁ ବୋଲୁଥିଲେ, ମତେ ଧନ ଜନ ଲୋଡ଼ା ନାଇଁ ବୋଲୁଥିଲେ, ଶ୍ରୀରାମ ପଣ୍ଡା ଚାଲଲେ ବାବାଜୀ। ହେଥିଲାଗି ମା ବହିନୀ ମାନେ, କାଲିନୁ ଆପଣ ମାନେ ଏବେ ପ୍ରାର୍ଥନା କରିବ, ସବୁ ଲୋଡ଼ା ଅଛି ରେ ବୋଲି କହିବ। ଲୋଡ଼ା ନାଇଁ ବୋଲି କିଏ ନାଇଁ କହିବ, ହେଲା ତ? ହଉ, ସେ ଯାହା ବି ହଉ, ଆଜି ଏ ବଢ଼ିଆ ଗୋଟେ ସୁନ୍ଦର କାର୍ଯ୍ୟକ୍ରମ ଲାଗି ମତେ ଡାକିଥିବାରୁ ରାମ ରାଜ୍ୟ ସଭା ମହୋଦୟ, ଆପଣ ଗୋଟେ ଚଳଚ୍ଚିତ୍ର ଅଭିନେତା, ଗୋଟେ ଫିଲ୍ମ, ଅନେକ ଫିଲ୍ମରେ ହିରୋ ରୋଲ କରିଛନ୍, ତାର ଗୋଟେ ଅଭିନୟର ପରାକାଷ୍ଠା ପ୍ରତିପାଦନ କରୁ ରାଜ ଦରବାରରେ। ମୋର ପାଖେ